ହଁ। ବୋଇଲେ ଇହାଦେ ଇଟା ବୁହି ନବ କେଁ? ଠିକ୍ କରୁଛ, ବୁହି ନଉଛ ଯେ। ହଁ। ହଁ, ଠିକ୍ କରୁଛ। ତ ଇହା ଦେଖୁନ୍, ଇଟା ଚନା ବୁହି କରି ନେବେ। ଇହାଦେ ଇଟା ବଲଦ୍ ଖାଉଥିଲା। ମୁଇଁ ଆଇଲି ଦୌଡ଼ି ଦୌଡ଼ି, ମୁଇଁ ଭାତ୍ ଖାଉଥିଲି। ଚାର୍ ପାଞ୍ଚ ପଟ ଥିଲେ ବଲଦ୍ ଇହାଦେ। ହଁ, ଚାର୍ ପାଞ୍ଚ ପଟ, ମୋରଟା ଥିନ୍ 10 ପଟ ଥିଲେ, 10 ପଟ। ଭାତ୍ ଖାଉଥିଲି ଆର୍ ଅଞ୍ଚି କରି ଆଇଲି କି ଦେଖଲି ଅଧା ଦୂର। ଘର୍ ମୁହେଁ ଇର ଦେଖଲି, ଅଞ୍ଚି ଯାଇଥିଲି ବୋଇଲେ ଦେଖଲି ଆରୁ ହେଟା ତ ଦୌଡ଼ିଲି। ସବୁ ବଲଦ୍ ଥିଲେ ଇନ, ଅଲଗା ଗାଁର ବଲଦ୍ ପଲେଇ ଯାଉଛନ୍ କିନି। ବୋଇଲେ ଫାଇନାଲି ଅଲଗା ଗାଁ ବଲଦ୍ ପଲେଇ ଯାଉଛନ୍ କିନି। ବୋଇଲେ ଜୁଗବାର୍ ପଡୁଛେ। ଆମର୍ ଗାଁ ତ ବଲଦ୍ ନି ଛାଡ଼ବାର୍ ଦେଲେ ହେନ୍ତେ। ହଁ, ତ ଦେଖୁନ୍। ହେ ବବା ହେଟା ଘିଚି ସାଇଲେନ, ଏକଲା ଘିଚି ଦେଇଛନ୍। ଏକଲା ଘିଚି ଦେଇଛନ୍ ଦେଖୁନ୍ ସବୁ। ଆଉ ଇଟା ଚନା ଘିଚି କରି ନେବାର୍ ଲାଗି ଆସିଛନ୍। ତ ଫାଇନାଲି ଆଜି ଆମେ ଫେର୍ ନୂଆ ବ୍ଲଗ୍‌କେ ଆପଣଙ୍କୁ ସ୍ୱାଗତ। ଆଜିର୍ ବ୍ଲଗ୍‌ଟା ହଉଛେ ଆମର୍ ଗୁଟେ ଆସିଛୁଁ ଆମର୍ ଖେତ୍‌କେ ଆଉ ଚନା ଖାଇ। ଚନା ବି ଖାଉଛୁଁ ଆଉ ଚନା ବି ଗିଆ ଦାମୁର୍ ଯେତେ ଢିଲି ଦେଇଛନ୍ ବୋଇଲେ ଜୁଗବାର୍‌କେ ପଡୁଛେ। ତ ଆସୁନ୍ ଆମେ ଦେଖମା କେନ୍ତା କରି ଜୁଗୁଛୁଁ ଆଉ କେନ୍ତା କରି ଚନା ଖାଉଛୁଁ। ତ ଫାଇନାଲି ଚନା ଟିକେ ଦେଖି ପକଉନ୍। ଇଟା ହଉଛେ ଚନା ଗଛ୍, ଆଉ ଇଟା ହଉଛେ ଆମର୍ ଖେତ୍। ଦେଖୁନ୍। ଦେଖୁନ୍ କେନ୍ତା କରି ଜୁଗୁଛନ୍ ଦେଖୁନ୍। ଠାନେ ଇଟା ବି ଗଢ଼ା ହଉଛେ। ଦେଖି ପକଉନ୍। ଆଉ କାଁ ରେ, ଇଟା ଖେଦି ଆନିଛୁ କେଁ? ଆଁ? ଚନା ଖଉଛୁ କି ଖେଦି ଆନୁଛୁ? ଖଉଛୁ କି ଖେଦି ଆନୁଛୁ? ଖଉଛୁ କି ଖେଦି ଆନୁଛୁ ବୋଇଲି। ହେଲୋ, ଦେଖୁନ୍ ଇହାଦେ ଆମେ କେନ୍ତା କରି ଚନା ଖାଏମା। ଚନା ତାମାନେ ହେଇଛେ, କମ୍ ହେଇଛେ ଆସି ଆଜି ଇ ବର୍ଷ। ଇ ବର୍ଷଟା କାଁ ହେଲେ ବୋଇଲେ ବର୍ଷା ବର୍ଷି ତ ନି ହେଇଥ ବୋଇଲେ କମ୍ ହେଇଛେ ଚନା। ଟିକେ ଚନା ଦେଖୁନ୍, ଗଛ୍ ଚନା ଗଛ୍ ଟିକେ ଦେଖୁନ୍। ଆଉ ଇଟା ହେଲା ଚନା ଗଛ୍ ଆମର୍। ବର୍ତ୍ତମାନ ଆମେ ଚନା ଇହାଦେ ଘିଚ୍ମା। ଫାଇନାଲି ଚନା ତ ହେଇଗଲାନ। ବାକି ଚନା ଘିଚବାର୍ ଲାଗି ଇଟା ଆଜି ଘିଚ୍ମୁ, ଷ୍ଟାର୍ଟ କର୍ମୁ। ଚନା ଘିଚି ଗଲେ ଏନ୍ତା 2-4 ଦିନ୍ ଲାଗିଯିବା ଚନା ଘିଚା। ଖରା ବି ବେଶୀ ହେଇଗଲାନ, ଖରା ବି ଗଲାନ ନାଇଁ କେଁ। ଆଉ ଦେଖୁନ୍, ଇହା ବଲଦ୍ କେନ୍ତା ଚରୁଛନ୍ ଦେଖୁନ୍। ଦେଖୁନ୍ ଇଟା। ତାମାନେ ଏଟା ଛାଡ଼ିଦେଲେନ। ଏଟା ଦେଖୁନ୍। ସୁଖା ବାକି ଲୋକେସନ୍ ନାଇଁ କେଁ, ଆମର୍ ଇଆଡ଼େ ଝୋ ମାରଲାନ ତ, ଖରା ହେଇଗଲାନ। ଏ ଦେଖୁନ୍ ଆମର୍ ଚନା ଇଟା। ଚନା ଟିକେ କଞ୍ଚା ହେଇଛେ ତେଲ୍ ନା। ସୁଇନ୍ ଲାଗଲାନ, ପୁରା ଛେଁ ଗଲାନ ନାଇଁ କେଁ? ସୁଇନ୍ ଲାଗିକରି ପୁରା ଝେଁ ଗଲାନ ନାଇଁ? ଆଉ ଦେଖୁନ୍, ଇଟା ଆମର୍ ଗାଁ ତରେ ଖେତ୍ ଅଛେ ତ। ଇଟା ଆମର୍ ଗାଁ ଏ। ଦେଖୁନ୍ ଇଟା ବଲଦ୍। ଚନା ଜୁଗି ଆସିଛୁଁ। ଚନା ବି ଜୁଗି ଆସିଛୁଁ ଆଉ ଚନା ବି ଖାଇ ଆସିଛୁଁ। ଆଉ ଚନା ବି ଘିଚୁଛୁଁ, ନାଇଁ କେଁ? ହେନ୍ତା ବୋଲେ କାଁ କରବେ, କର୍ମ ହିଁ ତ କରବାର୍ ପଡ଼ବା ନା, ଯେନ୍ସି କର୍ମ ହେଲେ। ଆଉ ଦେଖୁନ୍, ତମେ ଖାଲି ଘିଚବାର୍ ଧ୍ୟାନେ ଅଛ ତ ହୋ। ଓ, ଖାଲି ଚନା ଖାଉଛନ୍ ବୋଲେ ଦେଖୁନ୍, ଖାଲି ଘିଚି କରି ଖାଉଛନ୍ ନ ଖାଲି।